ଗାଇସ୍, ଜୁହାର, ଜୟ ମା ସମଲେଇ। Welcome to my new vlog. ଆମେ ଯାଉଛୁଁ ପିକଲଗୁହର। ଚଲ ଦେଖଉଛୁଁ ପିକଲଗୁହରର ନଜାରା କେନ୍ତା ଅଛେ। ସେନେ ଗୁଟେ ୱାଟରଫଲ୍ ଅଛେ, ଦେଖାମି ଚଲ ତମକୁ କେନ୍ତା କେନ୍ତା ନଜାରା ମାନେ ଅଛେ, ଭିଉ ମାନେ ଦେଖି ପାରୁଥିବ ସେନ। ଚଲ ଦେଖାମି କେନ୍ତା କେନ୍ତା ଅଛେ ଏଟା। ଆଉ ଏଇଠି ଆମର ଗାଡ଼ିଟା ଖାଡ଼ା ହେଇଛେ। ଏଇଟା ବମ୍ ଅଛନ୍, ଏଇଟା ଝଣ୍ଡୁ ବମ୍। କେନ୍ତା ଅଛେ ବମ୍? ବଢ଼ିଆ ଅଛେ। ଝଣ୍ଡୁ ବମ୍, ହାଏ ଟେ କରିଦିଅ। ଝଣ୍ଡୁ ବମ୍, ହାଏ, ହାଏ କର। ଚଲ ଆଗକେ ଦେଖଉଛେଁ ମୁଇଁ। ଏଖେନ୍ ଷ୍ଟାର୍ଟ କରବେ, ସେନକେ ପିକଲଗୁହର ପହଞ୍ଚିଲେ ଆମର ବମ୍ ଆଜ୍ଞା ଏଇଟା ମଜନୁ ଭାଇ ଏଇଟା ଷ୍ଟାର୍ଟ କରବେ ସେନେ ଭ୍ଲଗ୍‌କେ। ଯାଉଛୁ ଆମେ, ଏଇଟା ଭୈଁସାମୁଡ଼ା ପହଞ୍ଚି ଗଲୁ, ଏଇଟା ଭୈଁସାମୁଡ଼ା ତ ଆଗକେ ଦେଖଉଛେଁ, ପଛକେ ପଛକେ ପଳେଇ ଗଲୁ। ଏଇଟା ଫାଇନାଲି ଆମେ ଦୁକାନେ କରିଦେବା। ଏଇଠି ବମ୍ ଅଛି ଘିନୁଛେ, ସେ ଦୁକାନର ଏତେ କିଛି ଏନ୍ତା ଅଛି। ରାସ୍ତା ଏଇଟା ପଳେଇ ଆଇଲେ, ଦେଖି ପାରୁଥିବ ଏଇଟା। ଯେନ୍ତା ଦେଖି ପାରୁଥିବ। ଫାଇନାଲି ଏଇଟା ଆମେ ପହଞ୍ଚି ଗଲୁ ପାଖକେ। ଏଇଟା ଦେଖୁଥିବ ପୋଷ୍ଟର ଲାଗିଛେ, ଇନୁ ଆଉ 3 କିଲୋମିଟର ଅଛି। ଚଲ ଦେଖଉଛେଁ ଆଗଦି। ଯେନ୍ ହିସାବର ରାସ୍ତା ମାନେ ଅଛେ, ବେମରେ ଗଲୁ ଏଇଟା ଆମେ। ଯେନ୍ ଯେ ରାସ୍ତାଟା ଜାନି ନି ପାରବା, ସେନେ ଦୁଇଟା ରାସ୍ତା ଥିଲା, ଦୁହି ରାସ୍ତା ସେ କେନ୍ଟା ଆମେ ତ ଜାନି ନି ପାରବା। ବାକି ଚଲ ଦେଖଉଛେଁ ଏଇଠି। ତ ଏଇଟା ଆମେ ଗଲତ ରାସ୍ତାରେ ପଲେଇ ଆଇଛୁ। ଚଲ ସେଇ ରାସ୍ତାରେ ଯିମା। ତ କିଏ କିଏ ଦେଖିଛ ପିକଲଗୁହର ବେଲେ କମେଣ୍ଟ କରବ। ରାସ୍ତା ଆମେ ତ ବେମରେ ଯାଇଛୁ। ତମକୁ ଚଲ ରାସ୍ତା ଦେଖଉଛେଁ। ଯେ ବି ଭିଡ଼ିଓ ଦେଖିକରି ଆଇବ, ପୁରା ପିକଲଗୁହର ନିକେ ପଲେଇ ଆଇବ, ରାସ୍ତା ଦେଖି ପାରବ। ତ ରାସ୍ତା ଏଇଟା ଏନ୍ତା କିଛି ଅଛେ। ଆମେ ଉତରି ଦେଲୁ ଗୁଟେ ବାଇକ୍, ଚାର୍ ଲୋକ୍ ଅଛୁଁ, ବେଲେ ରାସ୍ତା ଖରାପ ଅଛେ ଟିକେ, ବେଲେ ଉତରି ଦେଇଛୁ। ବେଲେ ପଡ଼ିଗଲେ କିଛି କାଣା ହେଇଗଲେ କେନ୍ତା ହେବା, ହେଥିଲାଗି ଆମେ ଉତରି ଦେଇଛୁ। ଏଇଟା ଚାଲତେ ଯାଉଛୁ ଫିଲହାଲ। ଚଲ ଦେଖଉଛେଁ ମୁଇଁ ଆଗଦି। ସେଟା ତ ଆମର ମଜନୁ ଭାଇ କୁଦତେଲ୍ ପଲେଇ ଗଲେନ। ଏଇଟା ମଣ୍ଟୁ ଭାଇ ଗାଡ଼ି ଚଲଉଛନ୍, ଆଉ ଏଦି ଝଣ୍ଡୁ ବମ୍ ଚାଲତେଲ୍ ଯାଉଛେ। ଚାଲତେଲ୍ ଦେଖି ପାରୁଥିବ। ଚଲ ପାସ୍କେ ପଲେଇ ଆଇଲୁନ ଆମେ ପିକଲଗୁହର, ପିକଲଗୁହର ନଜାରା କିଛି ଦେଖାମି ଚଲ ଆମେ। ତ ରାସ୍ତା ଏଇଟା ଏନ୍ତା କିଛି ଅଛେ। ସେନେ ଏନ୍ତା ଦୁଇଟା ଯେନ୍ତା ବୋର୍ଡ ଦେଇଥିଲେ, ଦୁଇଟା ରାସ୍ତା ଥିଲା, ଆମେ ବେମଡ଼େ ଯାଇଥିଲୁ, ସେନେ ଭୁଲି ଗଲୁ ବାଟକେ। ଏଇଟା ତ ସିଧା ଅଛି ସେହେଦି। ଆଉ ଏଦି ଆମର ଝଣ୍ଡୁ ବମ୍, ହାଏ କରିଦେ। ଝଣ୍ଡୁ ବମ୍ ହାଏ କରିଛେ। ଚଲ ଦେଖଉଛେଁ ଆଗଦି। ସେଇଟା ମଣ୍ଟୁ ହେରା ପଲେଇ ଗଲେ ନା, ସେଇଟା ଦେଖି ପାରୁଥିବ। ସେ ରାସ୍ତା ସାଇଡ୍ ପିକଲଗୁହର ଯିବାର କି। ଚଲ ଦେଖଉଛେଁ ଆଗଦି କେନ୍ତା କେନ୍ତା ଅଛେ ଏଇଟା। ସେନର ଭିଉ ମାନେ ଗୁଟେ ୱାଟରଫଲ୍ ବସନ୍, ମୁଇଁ ତ କେଭେ ନି ଆସି। ଏନେ ଗୁଟେ ବୋର୍ଡ ଲାଗିଛେ, ଏଟା ସାଇନ୍ ବୋର୍ଡ ଦେଖି ପାରୁଥିବ। ସେ ମଣ୍ଟୁ ହେରା ପଲେଇ ଗଲେ ନା, ଇ ତ ରାସ୍ତା ଭଲ୍ ନି ଥାଇ, ହେଥିଲାଗି ଚାଲତେଲ୍ ଯାଉଛୁଁ। ଇ ହଷ୍ଟେଲ ନୁ ପଲେଇ ଯାଇଛେଁ, ଭାଗ୍ୟ ଭଲ୍, ମୁଇଁ ପିକଲଗୁହର ଦେଖି ପାରୁଛେଁ କହୁଛେ। ଏ ଦେଖି ପାରୁଥିବ। ଚଲ ଆଗକେ ଦେଖଉଛେଁ ମୁଇଁ କେନ୍ତା ଅଛେ। ଏଦି ଆମେ ଚାଲତେଲ୍ ଯାଉଛୁଁ। ଏଦି ଗଛ୍ ଖୁଟ୍ ମାନେ ଅଛେ, ରେଙ୍ଗାଲ ଗଛ୍ ମାନେ। ତ ଫାଇନାଲି ଏଇଟା ପିକଲଗୁହର ପଲେଇ ଆଇଲୁ, ଏଇଟା ଦେଖି ପାରୁଥିବ। ଇନେ ଝଣ୍ଡା ଗାଡ଼ିଛନ୍, ଇନେ ପୂଜା ପୂଜି ହେସି ମେନ୍ତା ଲାଗୁଛେ। ପୂଜା ପାଠ ଆମେ ତ ସେଟା ନି ଜାନି। ଏଇଟା ସାଇନ୍ ବୋର୍ଡ ତାର ଦେଖି ପାରୁଥିବ, ଏଇଟା ପିକଲଗୁହରର। ଚଲ ପିକଲଗୁହର ଦେଖଉଛେଁ, ଉତରୁଛୁ ଆମେ, ଆଉ କେତେ ଦୂର ଇନୁ ଅଛେ ଏଇଟା ଦେଖଉଛେଁ, ଚଲ ମୁଇଁ। ଏଇଟା ତ ରାସ୍ତା ମାନେ ତମେ ସବୁ ଦେଖି ପାରୁଥିବ, ରାସ୍ତା ଆମେ ତ ଭୁଲି ଯାଇଥିଲୁ। ତମେ ମାନେ ଆସବ ଯଦି ବେଲେ ରାସ୍ତା ଭିଡ଼ିଓ ଦେଖିକରି ରାସ୍ତା ଜାନି ପକାବ ପୁରା। ତ ଫାଇନାଲି ଆମେ ଏଇଟା ପିକଲଗୁହର ପହଞ୍ଚି ଗଲୁ। ଏଇଟା ମଣ୍ଟୁ ଘରେ ମୁଢ଼ି ମିକ୍ସଚର ଧରିକରି ଆଉଛନ୍, ମୁଢ଼ି ମିକ୍ସଚରଟା ଦେଖୁଛୁ ଧରିକରି ଆଉଥିବ, ଆଉଛନ୍ ପାନି ବୋତଲ ବି। ଆଉ ଚଲ ମୁଇଁ ଦେଖଉଛେଁ ଏଇଟା ପିକଲଗୁହର କେନ୍ତା ଅଛି। ଭାଇ ଦେଖି ପାରୁଥିବ, ଏଇଟା ବଡ଼େ ବଡ଼େ ପୁରା ଡେଞ୍ଜର ଜାଗା ଅଛି ଏଇଟା। ସେ ତ ପାଏନ୍ ମାନେ ଯାଉଛେ ପୁରା, କୋଇଲିଗଡ଼ର ସେମ୍ ଟୁ ସେମ୍ ଲେଖେ ସେମ୍ ସିନ୍ ଅଛେ ଏଇଟା ପୁରା। ଗୁମ୍ଫା ମାନେ ତାର ଲାଗୁଛେ। ଏଇଟା ପିକନିକ୍ କରି ଆସନ୍, ଦେଖବ ତ ଚୁଇଲ୍ ଅଛେ, କାଠ ମାନେ ଫେର୍ ଅଛେ, ଇନେ କିଛି ଏନ୍ତା ଅଛେ, ଇନେ ଭୋଜି ଖାଇସନ୍ ବସିକରି। ଏଠି ପୁରା ପଥର ଜାଗା ମାନେ ଅଛି, ଚଲ ଦେଖଉଛେଁ। ଏଠି ପାନି କେନ୍ତା ଯାଉଛେ ଏଇଟା ଦେଖ, ଏ ନଜାରା ପୁରା ଏ ପଥର। ଆଉ ଆମର ଝଣ୍ଡୁ ବମ୍ ଦେଖି ପାରୁଥିବ, ସେଠି ତ ଆମର ବମ୍ ଅଛେ, ସେଠି ମଣ୍ଟୁ। ପୁରା କୋଇଲିଗଡ଼ର ଏଇଟା ପୁରା ୱାଟରଫଲ୍ ଲେଖା ଲାଗୁଛେ, ଯେନ୍ତା ଲାଗୁଛେ ପୁରା କୋଇଲିଗଡ଼ ଆସିଛେ ଲେଖା ଲାଗୁଛେ। ଏ ଦେଖି ପାରୁଥିବ, ଏଇଠି ଖାଲି ପାନିଟା ଟିକେ ବଢ଼ିଛେ, ପୁରା କୋଇଲିଗଡ଼ ଆଇଲା ଲେଖା ଲାଗ୍ବା ଏନ୍କେ। ଏଇଟା ଫାଇନାଲି ଆମେ ମୁଢ଼ି ମିକ୍ସଚର ଖାଇମୁ। ଫାଇନାଲି ଆମେ ଏଇଟା ମୁଢ଼ି ମିକ୍ସଚର ଖାଇମୁ। ପହେଲା ଆସୁନ୍ ସାର୍, ଆମେ ଖାଇବାରଟା ଦେଖୁଁ, ପଛେ ତାର ବାଦ ସବୁ କିଛି ଦେଖାମି। ଚଲ, ପହେଲା ଖାଇଦଉ, ପେଟ୍ ପୂଜା ଆଗ କର୍ମା। ତ ଫାଇନାଲି ନା ମୁଢ଼ି ମିକ୍ସଚର ଖାଇମୁ କହୁଥିଲୁ ନା, ଖରା କରିଦେଲା। ଖାଇବାଟା ହେଇଯିବ, ଆସୁ, ଚଲ ଦେଖ କେନ୍ତା କେନ୍ତା ଅଛେ। ପହେଲା ତ ମୁଢ଼ି ଖାଇଦେଲେ। ହଁ। ତ ଫାଇନାଲି ଗାଇସ୍, ଦେଖି ପାରୁଥିବ, ଏଇଟା ମୁଇଁ ବରା ମିଶଉଛେ ମୁଢ଼ିକି, ଏଇଟା ଏଖେନ୍ ଖାଇମୁ। ଏଇଟା ଚନା ଝୋଲ୍ ବି ଧରିଛେ, ମିଶାମୁ ଏଇଟା। ଏଇଟା ପିଆଜ ବି ଅଛେ, ଏଇଟା ମିକ୍ସଚର ମିଶେଇ ଦେଲୁନ, ମୁଢ଼ି ବି ମିଶେଇ ଦେଲୁନ, ଏଇଟା ଖାଇମୁ ଏଖେନ୍। ପହେଲା ପେଟ୍ ପୂଜା କରୁ, ତାର ବାଦ ଇନୁ ବୁଲମା। ଏତ୍କି ତ ଖାସ୍ ନାଇନ ଜାଗା, ତମେ ଦେଖି ପାରୁଥିବ ଏଇ ଜାଗା ମାନେ, ଏଇଟା ଦେଖି ପାରୁଥିବ ବରା, ଏଇଟା ବରା ମିଶଉଛେ ଏଇଟା। ଫାଇନାଲି ଗାଇସ୍ ଗୁରା, ଦେଖି ପାରୁଥିବ, ଏଇଟା ଆମର ମଣ୍ଟୁ ପାନି ବୋତଲ ଧରିକରି ମୋବାଇଲ ଥି କଥା ଲାଗୁଛନ୍। ଆଉ ଏଇଟା ବହୁତ ବଢ଼ିଆ ନଜାରା ଟିକେ ଦେଖବାର୍ ଲାଗି ମିଲୁଛେ। ଆଜକା ମୁଇଁ ହଷ୍ଟେଲ ନୁ ଆଇଲି କି ଦେଖି ପାରୁଥିବେ ପାଏନ୍ କେନ୍ତା ପଡୁଛେ, ପୁରା କୋଇଲିଗଡ଼ ଲେଖେ ଦିଶୁଛେ। ଇଟା ଦେଖି ପାରୁଥିବେ ଜଙ୍ଗଲ, ଜଙ୍ଗଲ ଅଛେ। ଆଉ ଇଆଡ଼େ କିନି ଆମର୍ ଶୁଭମ ଆଉ ବିକାଶ କରି କରି ସେ ମୁଢ଼ି ମିକ୍ସଚର ସାନୁଛନ୍। ଏଛିନି ଇଟା ଆମେ ଖାଏମୁ ଆଉ ତେନୁ ଫେରିକେ ବ୍ଲଗ ଷ୍ଟାର୍ଟ କରି କରି ସବୁଆଡ଼େ। ଇଟା ଦେଖିପାରୁଥିବ, ଚନା ଜଲି ଡାଲିଦେଲେ ଆମର୍ ଶୁଭମ ବାବୁ। ଆଉ ଏଛିନି ସନା ଯିବା ଇଟା। ତ ଫାଇନାଲି ଆମେ ଇଟା ଖାଇ ପଡଲୁ। ଇଟା ଖାଉଛୁ ଏଖେନ୍, ଦେଖିପାରୁଥିବ, ଇଟା ମୁଢ଼ି ମିକ୍ସଚର ଚନା ଝୋଲ୍ ବି ମିଶା ହେଇଛେ। ତ ଫାଇନାଲି ଗାଇସ୍, ଆମେ ଇଟା ଖାଇ ଖୁଆ ସାରି ଦେଲୁ। ଜାଗା କିଛି ଏନ୍ତା ଅଛି, ହେତ୍କି ଖାସ୍ ବି ନାଇନ, ପିକୁଲ ଗୁଗର ଯେନ୍ଟା କି କହେସନ୍, ବୋର୍ଡରେ ଯେନ୍ତା ଦେଖିଛେ ହେନ୍ତା ଖାସ୍ ନାଇନ। ଇଟା ଦେଖିପାରୁଥିବ, ଆମକୁ ତ ଆସିକରି ପସ୍ତାବାର୍ କେ ଲାଗୁଛେ ଜାଗାକେ ଆସିଛୁ ଯେ। କିଛି ଏନ୍ତା ଅଛି, ଦେଖିପାରୁଥିବ, ଇଟା ଜଙ୍ଗଲ ଏ, ଇନୁ ଏନ୍ତା ପାଏନ୍ ଉତୁରସି। ଇଟା ଦେଖ, ହେତ୍କି ଖାସ୍ ତ ନାଇନ, ବାକି ଫିର୍ ବି ଆମେ ପଲେଇ ଆଇଛୁ ନି ଦେଖି ତ। ତ ଦେଖେଇ ଦଉଛେଁ ଆପଣମାନଙ୍କୁ, ଦେଖିପାରୁଥିବେ ଇଟା, ଯେ ବି ନି ଦେଖି ଦେଖିଥିବ ଇଟା, ପଥର ଇଟା ଏନ୍ତା କିଛି ଅଛି, ଦେଖ ଇଟା, ଇଟା ଆଗକେ ଯାଉଛେଁ ମୁଇଁ, ଚଲ ଦେଖଉଛେଁ ତମକୁ ମାନେ। ୱାଟର ପୁଲ୍ ପିକୁଲ ଗୁଗର ଦେଖିପାରୁଥିବ। ଏଠି ଆମର ମଜନୁ ଭାଇ। ମଜନୁ ଭାଇ, କେନ୍ତା ଲାଗୁଛେ ଆସିକରି? ଆସିକରି ଭଲ୍ ଲାଗୁଛେ ଯେ, କାଁ କର୍ମା, ଟିକେ ଦେଖମି ବୋଲିକରି ଭାବୁଥିଲି ଯେ କିଛି ନାଇଁ ଦେଖବାର୍ ଜିନିଷ୍ ଏତ୍କି ନାଇଁ। ହାଁ? ଇଟା ଦେଖବାର୍ ଜିନିଷ୍ ବି ଏତ୍କି ନାଇଁ ନ, ବ୍ୟାନର ତ ଯେନ୍ତା ଦିଆ ହେଇଛେ, ଇନକେ ଆସିକରି ଆଉ ଭଲ୍ ନାଇଁ ଦେଖବାର୍। ଇଟା ଦେଖିପାରୁଥିବ, କିଛି ଏନ୍ତା ଅଛି ୱାଟର ପୁଲ୍। ଏଠି ମଣ୍ଟୁ ବାବୁ ଅଛନ୍, ଆଉ ଏଠି ଆମର ଝଣ୍ଡୁ ବମ୍, ଝଣ୍ଡୁ ବମ୍। ତ ଫାଇନାଲି ଗାଇସ୍, ଇଟା ଆମେ ଘର୍ ପଲଉଛୁଁ। ଆଉ କାଁ କରମୁ ତ, ଭଲ୍ ଜାଗାଟା ତ ଭଲ୍ ଥିବା କହିକିରି ଆସ୍ଲୁ। ଆମେ ବି ନି ଦେଖିଥିନୁ। ଇଟା ଦେଖିପାରୁଥିବ, ଜାଗା ଏନ୍ତା ଅଛେ କିଛି, ଜାଗା ଭଲ୍ ଥିବା କହୁଥିଲି, ଫିର୍ ବି ଟିକେ ଭଲ୍ ନାଇଁ ଲାଗଲା, ଖାସ୍ ନାଇଁ ଲାଗଲା, ଆମେ ପଲଉଛୁଁ। କେତେ ବୁଲମୁ ଇନେ, ପିକଲ ଗୁଗର ନାଁ ଦେଇଛନ୍, ଦେଖିଥିବ, ଇଟା ପିକଲ ଗୁଗର ଏ। ଆମେ ଚଲ ଘର୍ ପଲଉଛୁଁ। ଏ ପଥର ମାନେ ଏନ୍ତା କିଛି ଅଛେ, ଦେଖ ଇଟା। ଆଉ ଇଟା ଯେନ୍ ପିକନିକ୍ କରି ଆସନ୍, ଇଟା ସବୁ ମଦ ବୋତଲ ମାନେ ଇଟା ପକେଇ ଦେଇଛନ୍, ଦେଖିପାରୁଥିବ, ଇଟା ଫିସିଂ ମାନେ ପକା ହେଇଛେ। ଆଉ ଇଟା କିଛି ଏନ୍ତା ଅଛେ, ଇଟା ଦେଖିପାରୁଥିବ, ଉପର ଇଟା ପିକଲ ଗୁଗର ପିକନିକ୍ ସ୍ପଟ୍ ନାଁ ଦିଆ ହେଇଛେ, ଇଟା ଦେଖ, ପିକଲ ଗୁଗର ପିକନିକ୍ ସ୍ପଟ୍। ଇଟା ଚଲ ମୁଇଁ ଦେଖଉଛେଁ, ସେଠି ପାଏନ୍ କେ ବାନ୍ଧି ଦେଇଛନ୍, ଇଟା ପଥର ମାନେ ସେଟା ଯାଉଥିବ ପାଏନ୍ ଇଟା। ତ ଫାଇନାଲି ଆମେ ଇଟା ଘର୍ ବାହାରୁଛୁ, ଚଲ ଘର୍ ପହଞ୍ଚିଲେ ଦେଖଉଛେଁ ତମକୁ ରାସ୍ତାରେ। ଚଲ। ଇଟା ଫାଇନାଲି ଦବି ଗଲି ଗାଇସ୍। ଚଲ, ଆଜକେ ଦେଖଉଛେଁ। ଏନ୍ତା ଘର୍ ଯିମୁ। ଏନେ ଝଣ୍ଡା ଫଣ୍ଡା କାଢ଼ିଛନ୍, ମୁଇଁ ଭାବୁଥିଲି ଏନେ ପୂଜା କରୁଥିବେ, କାଣା କରୁଥିବେ, କିଛି ରହସ୍ୟ ଥିବା ଇନ ମୁଇଁ ଭାବୁଥିଲି। ବାକି ସେ ଜିନିଷ୍ ତ ନି ପାଇଲୁ, ଭେଲ୍ ଥିବା, ଯଦି ଥିବା ବେଲେ ତ ଆମେ ନି ଜାନି ସେଟା। ଖାଲି ଇଟାକେ ଦେଖିଛୁଁ ଆମେ। ଯଦି ପୂଜା କରୁଥିବେ ବେଲେ ସେଟା ତ ଆମେ ନି ଜାନି, ଜାନିଥିଲେ ଯାଇଥିଲୁ ସେ ଜାଗାକେ। ଚଲ ଆଗଦି ଦେଖଉଛେଁ, ଏଖେନ୍ ତ ଘର୍ ପଲା। ତ ଏଥିରେ ଭିଉ ମାନେ କିଛି ଏନ୍ତା ଅଛେ, ଦେଖି ପାରୁଥିବ। ଏଇଟା ଆମର ବାଘଲତା ପଛେ ଭଲ୍ ଅଛେ।